ଚେପାଟା ଆମର କହୁଛ। ବାବୁ ଗୋ। ଏ ପିଲା। କହ ଗୋ ଭାଞ୍ଜି। ମତେ ଏତେ ନିଶା ରାତି କିଏ ଗୁଟେ ଦୂତୀ ଦୂତୀ ବୋଲି ଡାକି ଦଉଥିଲା ଗୋ? ଆର୍ କିଏ ଡାକବା ରେ ମାସେ, ବାବୁ ଡାକୁଥିବା। କେନ୍ ବାବୁ ଗୋ? ସେ ଗୋପପୁରେ ନେଇ ଥିଲା ଗାଁ। ବାହେ ଗୋପପୁରର ବାବୁ ନାଇଁ, ମୋର୍ ଛୁଆ ପୁତା ଛାଡ଼ି ଦେଇକି ପଲେଇ ଟାଟ୍ ଫାଟ୍ ମେଲା କରି। ମେଲା କରିଦେଇଛୁ? ହଏ। ହେ, ଶିଖଲା ହେଲେ ନି ଚଢ଼େଇଥି ତୁ। ଯେନ୍ତା ଡାକଲେ ଯେ ମୁଇଁ ଦୌଡ଼ି ଦୌଡ଼ି ପଲେଇ ଆଇଲି। ବୋଲେ କବାଟ ମେଲା କରିକେ ପଲେଇ ଆଇଛୁ। ହେ। ଆର୍ ତୋର ଗଲା ବେଲକେ ଥିବେ ନି ଚୁର ଢୁକି ଯିବେ ନୁ। ମାମୁଁ ଗୋ। ଏ ଗୁନଗୁନା ହେଇ କେନ୍ ପିଲା ଡାକୁଛେ। ମାମୁଁ ଗୋ ଡର ଲାଗୁଛେ, ରାଜା ଗୋ ଡର ଲାଗୁଛେ। ଏ ମା, ବଡ଼େ କେନ୍ତା ଲାଗୁଛେ ଗାଁ? ମୋର୍ ଛାତି ଧକ୍ ଧକ୍। ନାଇଁ, ବେଶୀ ଖରାପ ଲାଗଲେ କହେବୁ, 108କେ ଫୋନ କରମି। ମାମୁଁ ଗୋ, ତାର୍ ମା ବୁଆକେ କହି ନାଇଁ ପାରୁଛେ। ପିଲା ଗୋ ଡର ଲାଗୁଛେ, ରାଜା ଗୋ ଡର ଲାଗୁଛେ। ଏ ଗୋ ରାନୀ, ଡର ଲାଗୁଛେ। ଗୋ ରାନୀ ହୁଁ, ଗୋ ରାନୀ ହୁଁ। କାଁ ହଉଛୁ? ମାମୁଁ ଗୋ। ଏ ଗୁନଗୁନା ହେଇ କେନ୍ ପିଲା ଡାକୁଛେ। ରାଜା ଗୋ ଡର ଲାଗୁଛେ, ସୁନାରେ ଡର ଲାଗୁଛେ, ରାଜା ଗୋ ଡର ଲାଗୁଛେ। ତାର୍ ମା ବୁଆକେ କହି ନାଇଁ ପାରୁଛେ। ସୁନାରେ ଡର ଲାଗୁଛେ, ଧନରେ ଡର ଲାଗୁଛେ। ଏ, ପର ବୁଢ଼ୀ ଗଲେ ବେହେରା ମାଲେ। ଛୁଆ କାନ୍ଦୁଛେ ପିରିତ୍ ତଲେ। କଏ, କଏ, କଏ। ଏ, ପର ବୁଢ଼ୀ ଗଲେ ବେହେରା ମାଲେ। ହଁ। ଛୁଆ କାନ୍ଦୁଛେ ପିରିତ୍ ତଲେ। ହଏ, ହଏ। ଲାଉ ମୁଡ଼ା ଦେଖ ଦା। ଜାନଲି ନ ଗୋ ଦୂତୀ ବୁଢ଼ୀ କରୁଛୁ ଯେନ୍ ଧନ୍ଦା। ମୋଟା ସରୁ ତୁଇ କେନ୍ତା ବଜଉଥିସୁ ନୁ? ମାମୁଁ ଗୋ, ଆ କେନ୍ତା ଲାଗୁଛେ ଜାନିଛ? କେନ୍ତା ଲାଗୁଛେ? ଯେନ୍ତା ଡାକି ଦଉଛନ୍ ଯେ। ହଁ। ମୋର୍ ଛୁଆ ପୁତା ହେନ୍ତା ଭୁକେ ସୁସେ ଶୁଇଛନ୍ ନା ଜାନି, ଭାତ୍ ବି ନାଇଁ ଦେଇଥାଇ ରାତି। ଏ ଗୁରସ୍ ନାଇଁ ଖୁଆଇକେ ଆଇଛୁ କେଁ? ଗୁରସ୍ ଟିକେ ନାଇଁ ଖୁଆଇ ଦେଇଥିତୁ। ହେଟା ପରେ ଭୁଲି ଗଲେ, ତାକର୍ ଡକା ଶୁନିକି ମୁଇଁ ଜଲଦି ପଳେଇ ଆଇଲି। ମାମୁଁ ଗୋ, ଏ କିଟକିଟିଆ ରାତି କାଁ ଡାକେ ଦୂତୀ ଦୂତୀ। ଏ କିଟକିଟିଆ ରାତି କାଁ ଡାକେ ଦୂତୀ ଦୂତୀ, ମୋର୍ କନି ଛାତି ଧଡ଼କି ଯାଉଛେ। ରାଜା ଗୋ ଡର ଲାଗୁଛେ, ସୁନାରେ ଡର ଲାଗୁଛେ, ଧନରେ ଡର ଲାଗୁଛେ। ମାମୁଁ ଗୋ, ସତ୍ କରି କହ ଗୋ ପିଲା, କିଏ ମତେ ଡାକୁଥିଲା ଦୂତୀ ଦୂତୀ ବୋଲି ଯେ? ନାଇଁ ଜାନବାର୍। ନା ଗୋ, ତମେ ଡାକୁଥିଲ କା? ନାଇଁ ଗୋ, ଦିଅର ବସେ ସେମାନେ ନାଇଁ ଡାକୁଥିବେ। ମାମୁଁ ଗୋ, ଆଗୋ ନିଜ ପୁରେ ଥାଇ ଜାଣିଲେ ଦୂତୀ। ବାହାରେ ଛାଡ଼ିଲେ ଗୃହ ପିରତି, ଗୃହ ପିରତି। କିଏ ରେ? ନିଜ ପୁରେ ଥାଇ ଜାଣିଲେ ଦୂତୀ। ବାହାରେ ଛାଡ଼ିଲେ ଗୃହ ପିରତି, ଗୃହ ପିରତି। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ, ସର୍ବେ ଶୋଇଛନ୍ତି କୃଷ୍ଣ ମାୟାରେ ଯେ ଛାଡ଼ିନ ଗୃହ। ସମୟେ ଦୂତିକା ବିଜୟେ ଦୂତିକାକୁ, ଦୂତିକାକୁ। ଦେଖି ହରଷ ନନ୍ଦ କୁମର ଦୂତିକାକୁ। ମାମୁଁ ଗୋ, ଏ ବାବୁ ଡାକୁଥିଲେ ମା ଗୋ। ଆଗୋ! ହଁ? କେନ୍ ବାବୁ? ତୁମର କାଣା? ମୋର୍ ନାଁ ବଏଲର ଡାବୁ, ବଏଲର ଡାବୁ। କାଁ ଡାବୁ? କେନ୍ତା ହେଇ ଆଉଛେ ଦେଖ, ଚୋଖେଇ ଆବାର ବେଲେ। ନା ଗୋ ବାବୁ ଗୋ। ହଁ, ହଁ। ତମେ ମତେ ଡାକୁଥିର? ମୁଇଁ ତମକେ ଡାକି ଦଉଥିଲି ମୋର୍ ଧନ। ଏତେ ନିଶା ରାତି କାଁ ଅସୁବିଧାରେ ପଡଲା ଗୋ? ମୋର୍ ବିପଦ ପଡଲା ଯେ ହେତି ଲାଗି ତମକେ ଡାକି ଦେଇଛେଁ। ଦେଖ ତ ମୋର୍ ଛୁଆ ପୁତାକେ ଛାଡ଼ି ଦେଇକି ପଲେଇ ଆଇଛେଁ, ଟାଣବାନ୍ ମେଲା କରି ଦେଇକି। ଦୂତୀ ଗୋ। ହଁ ଗୋ ବାବୁ। ମୁଇଁ ମଝା ନଦୀରେ ଭାସି ଯିବାର ଉପରେ ଅଛେଁ ଧନ, ହେତି ଲାଗି ମୁଇଁ ତମକେ ଡାକି ଦେଇଛେଁ। ଇବା ମଝା ନଦୀ ଭାସି ଯାଉଛେ ବୋଲେ ଏଇନା ଛିନବି। ହଁ, ଛିନ, କେନ୍ତା କରି ଛିନି ଜାନୁଛ ଯେ? ବା ମଝା ନଦୀ ଭାସି ଯାଉଛେ ପରେ। ମଝା ନଦୀ ଭାସି ଯାଉଛେ ତ, ହେତି ଲାଗି ଡାକି ଦେଇଛେଁ। ହେତି ଲାଗି ତ ଏଇନା ଛିନବି ଆର୍ ଆନବି। ହଁ, ଛିନ। ଏ ମା, ହଁ? ବାବୁ ଏ ମଝା ନଦୀରେ ମଝା ମଝି ଦି ଭାସୁଛେ। ଛିନି ରଖ। ହଗୋ, ହେ ନଦୀରେ ବୋଲି ଭାବସ। କେନ୍ ନଦୀରେ ସେ? ମୁଇଁ ସେ ଭାବନ ନଦୀରେ ଭାସୁଛେଁ ମୋର୍ ଧନ। ବା ଭାବନ ନଦୀରେ ବୋଲି କେନ୍ତା ଭାବସ? ହଁ, କେନ୍ତା କରି ଭାବସ ସେଟା ମୁଇଁ ନାଇଁ ଜାନେ। ତୁଇ ହେଟା କାଇଁ ଜାନବୁ ହେଟା? ତୁଇ ଜ୍ଞାନ ଶିଖିଛୁ? ତୁଇ କେତେ ପଢିଛୁ? ବା ମୁଇଁ କେତେ ପଢିଛେଁ? ମତେ ପଚରା, କେତେ ପଢିଛୁ? କେତେ ପଢିଛ? ବାବୁ ଗୋ। ଦୂତୀ ଗୋ। ତମର କଥା ମୁଇଁ କିଛି ନାଇଁ ବୁଝି ପାରବାର୍। ମୋର୍ କଥା ନାଇଁ କିଛି ବୁଝିପାରଲ? ମତେ ଟିକେ ବୁଝେଇ କରି କହ ଗୋ ବାବୁ, କେନ୍ ମଝା ନଦୀରେ ଭାସୁଛ ଯେ? ହେନ୍ତା କେଁ? ହଁ। ବୁଝେଇକିରି କହେଲେ ଜାନବ। ହେଁ? ଏ ବାବୁ ଭାଇ ରେ। ଦୂତୀ ଗୋ। ହଁ ଗୋ ବାବୁ। ଆରେ ଦୂତୀ ଗୋ, ଆଜି ଭେଟିଛେଁ ସପନ। କେତେବେଲେ ଗୋ? କେତେବେଲେ ସପନ? ହେ ମୋର ଧନରେ, ଆଜି ଭେଟିଛେଁ ସପନ। କେତେବେଲେ ସପନ ଭେଟଲ ବୋଲଛ? ହଏ। ମୁଇଁ ଦିନର ଦୁଇପହରେ ଭେଟଲି। ଦିନ ବେଲିଆ ବି ସପନ ଦେଖ? ରାତିରେ ଯଦି ସପନ ଭେଟିଥିତି ବୋଲେ ହେଟା ଭରମି ଦେଲି ବୋଲତେ। ମୁଇଁ ଦିନର ଦୁଇପହରେ ସପନଟେ ଦେଖିଛେଁ। ଏ ବା, ହେଟା ସତ ହେବା, ଦିନ ବେଲିଆ ସପନ ଦେଖିଛେ ବୋଲେ ନାଇଁ ମା, ହେଟା ସତ ହେବା। ଦିନ ବେଲିଆ ନା ସତ୍ ହେସି? ଏ ବା, ମୁଇଁ କାଲି ଦିନ ବେଲିଆ ଦେଖିଥିଲି, ଏ ମୋଟା ସତ୍ ହେଇଗଲା। ହେନ୍ତା କେଁ? ହଁ। ଆରେ ଦୂତୀ ଗୋ, ଆଜି ଭେଟିଛେଁ ସପନ। ଆରେ ସପନର ସୁରେ ସେ କଦମର ମୂଲରେ, ଜନେ ଚୁରେଇ ନେଲା ମୋର ମନ। ଆରେ ସପନର ସୁରେ ସେ କଦମର ମୂଲରେ, ଜନେ ଚୁରେଇ ନେଲା ମୋର ମନ। ଆରେ ଦୂତୀ ଗୋ, ଆଜି ଭେଟିଛେଁ ସପନ। ଧନରେ, ଆଜି ଭେଟିଛେଁ ସପନ। ସପନର ସୁରେ ସେ କଦମର ମୂଲରେ, ଜନେ ଚୁରେଇ ନେଲା ମୋର ମନ। ସପନର ସୁରେ ସେ କଦମର ମୂଲରେ, ଜନେ ଚୁରେଇ ନେଲା ମୋର ମନ। ଦୂତୀ ଗୋ, ଆଜି ଭେଟିଛେଁ ସପନ। ଏ ମୋର ଧନରେ, ଆଜି ଭେଟିଛେଁ ସପନ। ଦୂତୀ ଗୋ। ହଁ ଗୋ ବାବୁ। ଆର୍ କାଁ ହେଲା ଜାନିଛ? କାଁ ହେଇଛେ? ଆଗୋ ସପନର ସୁନ୍ଦରୀ ସପନେ ଆଲା, ଆରେ ବସଲା ମୋର ମଝା କୂଲେ। ଓ, ମତେ ଭାରି ବସଉଛ ବୋଲି ମୁଇଁ ଦୌଡ଼ି ଯାଉଛେଁ। ହଗୋ, ତମେ ବସୁଛ? ହଁ। ସେ ମୋର ସପନର ସୁନ୍ଦରୀ ସପନରେ ଆଇଲା, ହଁ। ଆର୍ ମୋର ମଝା କୂଲେ ବସଲା। ଆର୍ କେନ୍ତା ହେଲା? ବସଲା ତ ବସଲା। ହଁ। ଫେର୍ କେନ୍ତା କଲା ଜାନିଛୁ? କେନ୍ତା କଲା? ଆରେ କୂଲେ ବସି ମୋ ଲାଡ଼ ଗେଲ ହେଇରେ, ଚୁମା ଯୁଡ଼େ ଦେଲା ଗାଲେ। ହେତୁ ଲାଗି ଗାଲ ଲାଲ ହେଇଯାଇଛେ ରେ ବାବୁ। ବାବୁରେ, ସେ ମୋର, ଏଇଟା ମୁଇଁ ସପନ ଭେଟୁଛେଁ। ହଁ, ହଁ, ହଁ। ସେ ମୋର ସପନ ସୁନ୍ଦରୀ ଆସଲା, ହଁ। ଆର୍ ମୋର ମଝା କୂଲେ ବସଲା। ହଁ। ବସଲା, ବସଲା, କେତେ ଲାଡ଼ ଗେଲ ହେଲା, ହେଲା, ହଁ। ଆର୍ ମୋର ଦୁହି ଗାଲେ ଯୁଡ଼େ ଚୁମା ଦେଲା। ହେତୁ ଲାଗି ପିଲା ଶୁଖି ଯାଉଛେ, ବହେ ଚୁମା ଦେଇ ଦେଇ, ଚୁମା ଦେଇ ଦେଇ ନ ଶୁଖି ଯାଉଛେ। ହେନ୍ତା କେଁ? କେନ୍ତା? ଆଗ ଆଗୋ ସପନରେ ସୁନ୍ଦରୀ ସପନେ ଆଲା, ବସଲା ମୋର ମଝାକୁରେ। ଆର୍ କୁଲେ ବସି ମୋର୍ ଲାଡ଼ ଗେଲ ହେଇରେ, ଚୁମା ଯୁଡ଼େ ଦେଲା ଗାଲେ। ସପନର ସୁନ୍ଦରୀ ସପନେ ଆଲା, ବସଲା ମୋର୍ ମଝାକୁଲେ। ଆରେ କୁଲେ ବସି ମୋର୍ ଲାଡ଼ ଗେଲ ହେଇରେ, ଚୁମା ଯୁଡ଼େ ଦେଲା ଗାଲେ। ଏ ତାର ହସିନୁ ଝରୁଛେ ମହୁକି ମିଠା ଯେ, ଜାନି ନାଇଁ ହେଉଥାଏ ଧନ। ଆଜ୍ଞା, ଟିକେ କହିଦଉ। ବାବୁରେ, JBM Sambalpuri ମିଡିଆ। ହଁ, ହଁ। ସେ ମିଡିଆ ଆଜ୍ଞା ଆଜି କୃଷ୍ଣ ଭଗବାନକୁ ବଂଶୀ ଆନି ଦେଇଛନ୍। ହଁ, ହଁ, ହଁ। ଆର୍ ଯେନ୍ ବଂଶୀ ବାଦନ କରିକି ରାଧାକେ ମୋହେବାର୍ ଲାଗି। ହଁ, ଇଟା ମିଡିଆ ନାଇଁ, ଇଟା ବେଦବର କା। ଇଟା ବେଦବର ଆସଲେ, ଯେନ୍ ବେଦବର ବ୍ରହ୍ମା କୃଷ୍ଣଙ୍କୁ ବଂଶୀ ଦେଇଥିଲେ ରାଧାର ମନ ମୋହେବାର୍ ଲାଗି। ବାସ୍, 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 ବାସ୍। ଠିକ୍ ସେହି ବେଦବର ସ୍ୱରୂପ ଆଜି ଆମର JBM media. ହଁ। ବଂଶୀରେ ଆନି ଦେଇଛନ୍। ହଁ। ତ ତାଙ୍କର ଚଲା ପଥରେ ପୁଷ୍ପବୃଷ୍ଟି ହଉ, ହଁ, ହଁ। ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ ହଉ, ହଁ। ତାଙ୍କର ମିଡିଆ ଟିକେ ଆଗକେ ଯାଉ, ହଏ। ଲକ୍ଷ ଲକ୍ଷ କୋଟି କୋଟି ସବସ୍କ୍ରାଇବର ହଉ, ହଁ। ଆର୍ ଆଜ୍ଞା ମାନେ ସେ ମିଡିଆକେ ଭୁଲବେ ନାଇଁ। ଆର୍ ଯେତେବେଲେ ସୁରେଶ୍ୱରୀ ମହିଳା ଦଣ୍ଡର ଗୀତ ମାନେ ଶୁନବାର ଲାଗି ଚାହିଁବେ, ସେ ମିଡିଆକେ ସବସ୍କ୍ରାଇବ କରବେ, ହଁ, ଲାଇକ୍ କରବେ। ଲାଇକ୍ କରବେ। ହଁ। ଆର୍ ବାବୁରେ, କମେଣ୍ଟ ମାଧ୍ୟମରେ ଜଣାବେ। ଭୁଲ କି ଭଲ। ହଁ? ହଁ। ତେଣୁକରି ସେ ମିଡିଆ ଟିକେ ଉନ୍ନତିତର ହଉ, ହଁ। ସେ ମା ମାହେଶ୍ୱରୀଙ୍କ ନାମରେ ଆନନ୍ଦମୟ ସାଗର। ହରି ବୋଲ। ଦୂତୀ ଗୋ। ବାବୁ। ଆରେ ସପନରେ ସୁନ୍ଦରୀ ସପନେ ଆଲା, ଆରେ ବସଲା ମୋର ମଝା କୁଲେ। ଆରେ କୁଲେ ବସି ମୋର୍ ଲାଡ଼ ଗେଲ ହେଇରେ, ଚୁମା ଯୁଡ଼େ ଦେଲା ଗାଲେ। ଆର୍ କୁଲେ ବସି ମୋର୍ ଲାଡ଼ ଗେଲ ହେଇରେ, ଚୁମା ଯୁଡ଼େ ଦେଲା ଗାଲେ। ଦୂତୀ ଗୋ! ହେ ତାର ହସିନୁ ଝରୁଥା ମହୁକି ମିଠା ଯେ, ଜାନି ନାଇଁ ହେଉଥା ଧନ। ତାର ହସିନୁ ଝରୁଥା ମହୁକି ମିଠା ଯେ, ଜାନି ନାଇଁ ହେଉଥା ଧନ। ଏ ଦୂତୀ ଗୋ, ଆଜି ଭେଟିଛେ ସପନ। ମୋର୍ ରାନୀ ରେ, ଆଜି ଭେଟିଛେ ସପନ। ଏ ଦୂତୀ ଗୋ। ହଁ ଗୋ ବାବୁ। ଆର୍ କେନ୍ତା ଦିଶୁଥା ଜାନଛ? ଆର୍ ଫେର୍ କାଁ ହେଇଛେ? ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଯେ ତାର୍ ଆର ଦିହେ ଯାଉଥିଲା ମିଶି। ବା, ହେତେ ବେଲୁ ମୁଇଁ ତ ଏତେ ସଜେଇ ହେଇଛେଁ, ମତେ ତ ଟିକେ ପ୍ରଶଂସା ନାଇଁ କରବା। ବାବୁରେ, ସେ କେନ୍ତା ଶାଢ଼ୀ ଦେବି ତାର୍, ମୁଇଁ ତ ଭଲ୍ ଶାଢ଼ୀ ପିନ୍ଧିଛେଁ ବୋଲଛନ୍ ଯେ, ଇ ତାକର୍ ଶାଢ଼ୀ ପିନ୍ଧା ଦେଖ। ଇ ଫାଲ୍ କେତେ ଟେକି ହେଇଛେ ତାର୍। ଆର୍ ଇଆଡ଼େ ଯେ ଖାଲ୍ ହେଇଛେ। ହଁ? ଦୂତୀ ଗୋ! ବାବୁ। ମୋର୍ ମୁହଁକେ ଦେଖବ। ଆରେ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଯେ ତାର୍ ଦିହେ ଯାଉଥିଲା ମିଶି। ଲାଡ଼ ଗେଲ ହେଇ ପଲେଇ ଗଲା ଯେନ୍ତା ସେଠାରେ କାନ୍ଦୁଥାଏ ବସି। ବାବୁରେ, ଏନ୍ତା ଶାଢ଼ୀଟେ ପିନ୍ଧିଥାଏ ଯେ ତାର୍ ଦିହେ ମିଶି ଯାଉଥାଏ। ଆସଲା ଏଇଟା ମୁଇଁ ସପନ ଭେଟୁଛେଁ। କେତେ ଲାଡ଼ ଗେଲ ହେଲା, ହେଲା, ହେଲା। ଆର୍ କେନ୍ତା ହେଲା? ଆର୍ କେତେବେଲେ ପଲେଇ ଗଲା ଯେ ମୁଇଁ ଜାନି ନାଇଁ ପାରି। ହଁ, କେନ୍ତା ହେଲା? ମୋର୍ ନିଦ୍ ଯେତେବେଲେ ଭାଙ୍ଗି ଗଲା ଦେଖିଲି, ହଁ। ମୋର୍ ଗୁଡ଼ ଆଡ଼େ ନାଇଁ ନ। ହଁ। ମୁଇଁ ଉଠଲି ଆର୍ ହେ ପଲଙ୍କାରେ ବସିକରି କାନ୍ଦୁଥା। ଦେଖ ଭାଇ, ପିଲାର କଥା, ମାଇଝିକେ ବଲେ ସପନେ ଦେଖିକରି କାନ୍ଦୁଛୁ। ଆର୍ ସତେ ଯଦି ଦେଖିଥିତୁ ଆର୍ କାଣା କାଣା ଟିକେ। ସତେ ଯଦି ଦେଖିଥିଲେ, ହଁ। ଇ ପିଣ୍ଡରେ ଆର୍ ପ୍ରାଣ ରହିଥିତା ବୋଲଛୁ? ହଁ, ନାଇଁ ରହିଥିତା ରେ। ନାଇଁ ରଖିଥିତି। ହଁ। ହେ ବାବୁରେ, ତୁଇ ମାଇଝିର୍ ଲାଗି ବୋଲସୁ ଯେ। ହଁ। ଜମିନ୍ ଲାଗି ଜୀବନ ଯାସି ନା ହେଲେ ମାଇଝିର୍ ଲାଗି ଯାଏସି ଜାନିଛୁ? ନାଇଁ, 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 ସତ୍ କଥା କହୁଛୁ। ଆଁ? ସତ୍ କଥାରେ କହିଲୁ। ଆଗୋ ସପନର ସୁନ୍ଦରୀ ସପନ ଆଲା, ବସଲା ମୋର ମଝା କୁଲେ। କୁଲେ ବସି ମୋ ଲାଡ଼ ଗେଲ ହେଇରେ, ଚୁମା ଗୁଡ଼େ ଦେଲା ଗାଲେ। ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଯେ ତାର ଦିହେ ଯାଉଥିଲା ମିଶି। ଆ ଲାଡ଼ ଗେଲ ହେଇ ପଲେଇ ଗଲା ଯେନ୍ତା, ସେନେ ମୁଇଁ କାନ୍ଦୁଥା ବସି। ଆରେ ବିପିନ ବୋଲୁଛେ, ତାକେ ନାଇଁ ପାଇଲେ କାନ୍ଦୁଥିମି ରାତି ଦିନ। ବିପିନ ବୋଲୁଛେ, ତାକେ ନାଇଁ ପାଇଲେ କାନ୍ଦୁଥିମି ରାତି ଦିନ। ଦୂତୀ ଗୋ ଆଜି ଭେଟିଛେ ସପନ। ଏ ରାନୀ ରେ ଆଜି ଭେଟିଛେ ସପନ। ବାବୁରେ, କଣ୍ଟାମାଲର ଆରୋପ୍ୟ ବେହେରା, ରୋଶନ ବେହେରା 50 ଟଙ୍କା ପୁରସ୍କୃତ କରିଛନ୍। ସେହିମାନଙ୍କର ଚଳାପଥରେ ପୁଷ୍ପବୃଷ୍ଟି କରି ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ କରି ତାଙ୍କର ସପରିବାରକୁ ଶାନ୍ତିରେ ରଖନ୍ତୁ। ଜୟ ମା ମାହେଶ୍ୱରୀଙ୍କ ନାମରେ ଆନନ୍ଦମୟ ସାଗର, ଜୟ ମା ସୁରେଶ୍ୱରୀଙ୍କ ନାମରେ ଆନନ୍ଦମୟ ସାଗର, ଜୟ ବୀର ବଜରଙ୍ଗ ବଲିଙ୍କ ନାମରେ ଆନନ୍ଦମୟ ସାଗର। ଦୂତୀ ଗୋ, ବାବୁ। ମୁଇଁ ଇଟା ସପନଟେ ଭେଟୁଥା। ଏନ୍ତା ସପନ ଭେଟଲି, ଆର୍ ସେ ସୁନ୍ଦରୀ ମୁହିଁ ଲାଗି ମତେ କେନ୍ତା ଲାଗୁଛେ ଜାନିଛ? 4 ଦିନ ହେଲାନ ମୁଇଁ ଖାଇବାର ନାଇଁ। 4 ଦିନ ହେଲା ତୁମେ ନାଇଁ ଖାଇବା? 4 ଦିନ ହେଲାନ ମୁଇଁ ନାଇଁ ଖାଇବା। ମତେ ଗଲା କେନ୍ତା ଲାଗୁଛେ ଜାନିଛୁ? ତମେ ଫେର୍ କାଁ ହେଲ ଗୋ? 4 ଦିନ ହେଲାନ ଖାଇକି ଉଠଲେ ମତେ ଭୋକ୍ ନାଇଁ ଲାଗବା। ମତେ ଗଲା। ଆରେ ସଜନୀ ଗୋ, ମୋର ମନ ଯାହା ଲାଗୁଛେ। ଏ ସଜନୀ ରେ, ସଜନୀ ଗୋ। ଦୂତୀ ଗୋ! ଆରେ ସଜନୀ ରେ, ମୋର ମନ ଯାହା ଲାଗୁଛେ। କେନ୍ତା ଲାଗୁଛେ? ଆରେ ପିଣ୍ଡରୁ ପରାଣ, ଏ ମୋର ପିଣ୍ଡରୁ ପରାଣ ରେ। ଏ ମୋର ପିଣ୍ଡରୁ ପରାଣ। ଦେଖ ତ ପିଣ୍ଡରୁ ପରାଣ ଛାଡ଼ି ଯାଉଛେ। ସଜନୀ ଗୋ, ସଜନୀ ରେ, ମୋର ମନ ଯାହା ଲାଗୁଛେ। ସଜନୀ ରେ, ସଜନୀ ରେ, ମୋର ମନ ଯାହା ଲାଗୁଛେ। ଦୂତୀ ଗୋ। ହଁ ଗୋ ବାବୁ। ହେଟା କାର ଘରେ ଭୁଆସେନ ତମେ ଜାନି ପାରୁଛ କାଁ ଗୋ? କେନ୍ଟା ଗୋ? ହେ ଯେନ୍ ଯମୁନାକେ ତମେ ନାଇଁ ଯାଇଥିଲ? ହଁ। ଆର୍ ତମର ମଝା ମଝା ଯେନ୍ ଥା। ଆମର ମଝା ମଝା କିଏ ଥିଲା? ହେ, ତମର ମଝି ମଝି ତମେ ଯେନ୍ ଗାଧେଇକିରି ଆସୁଥା, ଆର୍ ପାଲ୍ ଛାଡ଼ି ଦେଇଥା, ମଠିଆ ଜୁରା ମଠିଆ ବୋହିଥା, ହେ, ହେ, ହେ। ଆର୍ ତମର ମଝି ମଝି ଯେନ୍ ଥିଲା। ହେ, ନା, ଭୁସ୍କିଟା। ହଁ, ହଁ, ହଁ। ହେ, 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 ହେଟା କିଏ ଗୋ? ହେ, ତମର ମାଉସୀ ଗୋ। କିଏ, କିଏ? ତମର ମାଉସୀ। ମୋର ମାଉସୀକେ ତ ଚିହ୍ନିଛେ ଗୋ। ହଁ। ହେଟା କାର ଘର ଭୁଆସେନ ଯେ ମୁଇଁ ବିଲକୁଲ ଜାନି ନାଇଁ ପାରବା। ତମର ମାଉସୀ ଆର୍ ତମର ସୁରମା ଘର ଯାଉଥିଲୁ। ନାଇଁ, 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 ମୁଇଁ ତ ଚିହ୍ନିଛେ ତାହାକୁ। ହଁ, ଚିହ୍ନିଛୁ। ପକ୍କା ଆମେ ମୁଇଁ ପକ୍କା ଭାବେ ଚିହ୍ନିଛେ। ହେମାନଙ୍କର ଘରର ଭୁଆସେନ ହେଇଥିବା ସେ। ହେମାନଙ୍କର ବୋଇଲେ? ଏ, ଲିସନିଆ ବାଲା। ନାଇଁ, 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 ହେତାକରଟା ତ ଜାନିଛେ। ଓଏ, ସମାରୁ ଲୁହା ଚିହ୍ନିଛୁ। ତମେ ସବକେ ଜାନିଛ ଆର୍ କେନ୍ଟାକେ ସେ କହୁଛ? କାଁ ବୋଇଲ? ତମକେ ସବକେ ତ ଜାନିଛ, କେନ୍ଟାକେ ଆର୍ କହୁଛ? ହେଟା କାର ଘର ଭୁଆସେନ ଏନ୍ତା ସୁନ୍ଦର ଦିଶୁଥାଏ? ନା, ତମେ ପରା କାହାର ଘରର ଭୁଆସେନ ବୋଲବ ଯେ ମୁଇଁ କେନ୍ତା ଜାନମି? ମୁଇଁ କାଁ ଏବ ଟୁକେ ଯେ, ହଁ, ହେଟା ମୋର୍ ବହୁ ବସି କି ମୋର୍ ସାଙ୍ଗ ବସି ବୋଲି? ହଁ, ହଁ। ତମେ ତାର୍ ରୂପ ଗୁଣ କହବ ବୋଇଲେ ସିନା ମୁଇଁ ଜାନମି। ଓହୋ, ତାର୍ ରୂପ ଗୁଣ କହିଦେଲେ ଜାନି ପାରବ। ବାବୁରେ, ତାହେଲେ ତାର୍ ରୂପ ଗୁଣ ଟିକେ କହିଦେମା। ହଁ, ହଁ। ଆରେ ହେଟା କାର ଘର ଭୁଆସେନ ଗୋ, ହେଟା କାର ଘର ଭୁଆସେନ? ଏ ଦୂତୀ କାର ଘର ଭୁଆସେନ ଗୋ, ହେଟା କାର ଘର ଭୁଆସେନ? ଜାନିବ ନା। ଆରେ ତୁମର ସଙ୍ଗେ ହେ ଯମୁନା ଘାଟକେ ଯାଇଥିଲା ଯେନ ପାଏନ, ତୁମର ସଙ୍ଗେ ହେ ଯମୁନା ଘାଟକେ ଯାଇଥିଲା ଯେନ ପାଏନ, ହେଟା କାର ଘର ଭୁଆସେନ? ଦୂତୀ ଗୋ, କାର ଘର ଭୁଆସେନ? ଆଚ୍ଛା ରେ। ବାବୁରେ, ଏ ହେଟା କାର ଘର ଭୁଆସେନ ଗୋ, ହେଟା କାର ଘର ଭୁଆସେନ, ହେଟା କାର ଘର ଭୁଆସେନ ରେ, ହେଟା କାର ଘର ଭୁଆସେନ? ଆରେ ତୁମର ସଙ୍ଗେ ହେ ଯମୁନା ଘାଟକେ ଯାଇଥିଲା ଯେନ ପାଏନ, ତୁମର ସଙ୍ଗେ ହେ ଯମୁନା ଘାଟକେ ଯାଇଥିଲା ଯେନ ପାଏନ, ହେଟା କାର ଘର ଭୁଆସେନ ରେ, ହେଟା କାର ଘର ଭୁଆସେନ, ହେଟା କାର ଘର ଭୁଆସେନ ଗୋ, ହେଟା କାର ଘର ଭୁଆସେନ? ଦୂତୀ ଗୋ, ଓ ବାବୁ। ଏ ହେଟା କାର ଘର ଭୁଆସେନ ଗୋ, ହେଟା କାର ଘର ଭୁଆସେନ, ହେଟା କାର ଘର ଭୁଆସେନ ରେ, ହେଟା କାର ଘର ଭୁଆସେନ? ଆରେ ତୁମର ସଙ୍ଗେ ହେ ଯମୁନା ଘାଟକେ ଯାଇଥିଲା ଯେନ ପାଏନ, ଆରେ ତୁମର ସଙ୍ଗେ ହେ ଯମୁନା ଘାଟକେ ଯାଇଥିଲା ଯେନ ପାଏନ, ହେଟା କାର ଘର ଭୁଆସେନ ରେ, ହେଟା କାର ଘର ଭୁଆସେନ, ହେଟା କାର ଘର ଭୁଆସେନ ରେ, ହେଟା କାର ଘର ଭୁଆସେନ? ଏ ଦୂତୀ ଗୋ, ଆର୍ କେନ୍ତା ହେଇଥିଲା? ଆଗୋ ମୁଡ଼େ ଖୁଚିଥିଲା ଗଜରା ମାଲେ, ଟିକିଲି ମାଖିତା ଫେନ୍ ଗୋ, ଦୂତୀ, ଟିକିଲି ମାଖିତା ଫେନ୍। ଆରେ ଗୁରା ଫୋକ୍ ଫୋକ୍ ଗାଲ ଦୁହିଟା ଦିଶୁଥିଲା କେଡ଼େ। ଆରେ ମୁଡ଼େ ଖୁଚିଥିଲା ଗଜରା ମାଲେ, ଟିକିଲି ମାଖିତା ଫେନ୍ ଗୋ, ଦୂତୀ, ନଥଟେ ପିନ୍ଧିତା ଫେନ୍। ତାର ଗୁରା ଫୋକ୍ ଫୋକ୍ ଗାଲ ଦୁହିଟା ଦିଶୁଥିଲା କେଡ଼େ। ଆରେ ଗୁଡ଼େ ପିନ୍ଧିଥିଲା ପଇଁରି ପାଞ୍ଜର, ବେକେ ପିନ୍ଧିଥିଲା ଚେନ୍। ଆଚ୍ଛା ରେ। ଗୁଡ଼େ ପିନ୍ଧିଥିଲା ପଇଁରି ପାଞ୍ଜର, ବେକେ ପିନ୍ଧିଥିଲା ଚେନ୍। ହେଟା କାର ଘର ଭୁଆସେନ ରେ, ହେଟା କାର ଘର ଭୁଆସେନ, ହେଟା କାର ଘର ଭୁଆସେନ ଗୋ, ହେଟା କାର ଘର ଭୁଆସେନ? ହେ ଦୂତୀ ଗୋ! ବାବୁ। ଆର୍ କେନ୍ତା ହେଇଥିଲା ଜାନିଛେ? ଆର୍ ଫେର୍ କେନ୍ତା ହେଇଛେ? ହେ ଦୂତୀ ଗୋ, ଆଗୋ ଲବାଙ୍ଗିରି କଲି କସି ଠିକ୍ ଦୁଇ ପୁରୁଷିଆନ ଗୋ, ଦୂତୀ, ଠିକ୍ ଦୁଇ ପୁରୁଷିଆନ। ଆରେ ସେନେ ଯେତେ ଧାଙ୍ଗରି ଥିଲେ ଗୋ, ସେ ହେଇଥିଲା ମେ। ଲବାଙ୍ଗିରି ହେଇକିରି କଲି କସି ହେଇକିରି ଦୁଇ ପୁରୁଷିଆନ ହେଇଥା ବାବୁରେ। ଆର୍ ଦୁଇ ପୁରୁଷିଆନ ହେଇକିରି ମଚାକ୍ ମଚାକ୍ ଚାଲି ଆଉଥା ହେ ଯମୁନାରୁ ଯେ, ଦେଖିଦେଲି ଯେ ସେତ୍କି ବେଲୁ ମୋର୍ କଲଜା ଛଖଣ୍ଡ ହେଇଯାଉଛି। ଆହା, ହେବା ନାଇଁ, ହେବା ନାଇଁ ଗାରେ ବୁଆ। ହଁ। ଯେହେତୁ କୃଷ୍ଣ ଭଗବାନ ବାହାରିଛନ୍, ତ ବଂଶୀର ଜନ୍ମ ଟିକେ ବୁଝାବେ, ଆଉ ବଂଶୀ ଜନ୍ମ ସାଙ୍ଗେ ଯେନ୍ ତିନିଟା ଧନୁଷ ବନା ହେଇଥିଲା ସେଟା କହେବେ, ଆରୁ ସାରଙ୍ଗ ଧନୁଷ ଆରୁ ବିଜୟ ଧନୁଷ କେନେ ବନା ହେଇଥିଲା ସେଟା ବି ଟିକେ କହେବେ। ଓହୋ, ତିନିଟା ଧନୁର ପରେ ଆର୍ ଦୁଇଟା ଧନୁ କହେମି। ଆଜ୍ଞା। ଆମର୍ JBM channel, JBM Sambalpuri channel, ସେ ଆଜ୍ଞା ପ୍ରଶ୍ନ କରିଛନ୍, 20 ଟଙ୍କା ପୁରସ୍କୃତ କରିଛନ୍ ଯେ ଧନୁ ତିନିଟା ନାଁ କହେଲେ ସାରଙ୍ଗ ଧନୁ, କୋଦଣ୍ଡ ଧନୁ ଆର୍ ପିନାକୀ ଧନୁ। ଆର୍ ଦୁଇଟା ଧନୁ, ସେ ଧନୁ କେନୁ ତିଆରି ହେଇଥିଲା? ଏ କଥା ଟିକେ ବୁଝେଇକିରି କହିବି। ବାବୁରେ, ଠିକ ଅଛେ, ଦେଖମା, ଯାହା ଜାନିଥିମା। ଦୂତୀ ଗୋ, ଆଗୋ ଲୋ ବାଙ୍ଗିରି କଲି କସି ଠିକ ଦୁଇ ପୁରୁଷିଆର ଗୋ, ଦୂତୀ ଠିକ ଦୁଇ ପୁରୁଷିଆର। ଆରେ ସେନେ ଯେତେ ଧାଙ୍ଗରି ଥିଲେ ଗୋ, ସେ ହେଇଥିଲା ମେନ୍। ଆରେ ବିପିନ ବୋଲୁଛେ ନାଇଁ ପାଇଲେ ଛାଡ଼ି ଦେମି ଭାତ ପାଏନ୍। ଆରେ ବିପିନ ବୋଲୁଛେ ନାଇଁ ପାଇଲେ ଛାଡ଼ି ଦେମି ଭାତ ପାଏନ୍। ହେଟା କାର ଘର ଭୁଆସେ? ହଏ ଗୋ ଦୂତୀ, ଏ ଦୂତୀ, ଦୂତୀ ଗୋ, ଏ ହେଟା କାର ଘର ଭୁଆସେ ରେ, ହେଟା କାର ଘର ଭୁଆସେ, ହେଟା କାର ଘର ଭୁଆସେ ଗୋ, ହେଟା କାର ଘର ଭୁଆସେ? ଦୂତୀ ଗୋ। ହଁ ଗୋ ବାବୁ। ଜାନି ପାରଲ ଭାଲ୍? ଜାନଲା ବାଇ ଲାଗୁଛେ ଟିକେ ଟିକେ। ଆଁ, ଆଁ? ନା ଗୋ ମାମୁ, ସେମାନେ ହେଇଥିବେ କାଁ ବୋଲଛେ। ଆଁ? ମତେ ହେନ୍ତା ଲାଗୁଛେ ତ, ମୁଇଁ ଯାହାକେ ଡାଉଟ୍ କରୁଛେ ସେମାନେ ହେଇଥିବେ। ଜାନି ପାରଲ ନା? ତାହେଲେ ସେ ଗୋପପୁରର ସେ ମୋର୍ ସୁନ୍ଦରୀ ମାଇ, ସେ ମୋର୍ ରାଧା ମାଇ ନାଇଁ କାଁ? ହେ ମୋର୍ ମାଇକେ ଘାଏ ଆନି ଦେବ ବୋଲିକିରି ମୁଇଁ ତୁମକେ ଡାକ ଦେଇଛେଁ। କାଁ ବୋଇଲ? ସେ ମୋର୍ ରାଧା ମାଇକେ ଘାଏ ଆନି ଦେବାର ଲାଗି ମୁଇଁ ତୁମକେ ଡାକ ଦେଇଛେଁ। ତମର ରାଧା ମାଇକେ ଆନି ଦେମି? ହଁ, ହଁ। ମାମୁ, ଇ ପିଲା ଇଟା କାଣା କହୁଛନ୍? କାଁ ବୋଲୁଛେ? ତାକର ମାଇକେ ଆନି ଦେମି ପୁରି। ଆ, କାଣା ଅସୁବିଧା କହୁଛେ? ଖରାପ ନାଇଁ କହେବାର୍ ତ। ତୋତେ ଲାଜ ନାଇଁ ଗାଡ଼େ ଶୁଆ? କାଣା ହେଲା ଯେ ଲାଜ ଲାଗ୍ବା? ନା ଗୋ। ହଁ, ହଁ। ତମେ ରାଧା ମାଇକେ କାଁ କରବ ଆନଲେ ଯେ? ମାଇ। ରାଧାକେ ମାଇ ବୋଲସି। ମାଇ ବୋଲସ? ହଁ। ହେଥିର୍ ଲାଗି ତ କହୁଛେଁ। ମୁଇଁ ତତେ ନାଇଁ ମାଇ ବୋଲସି। ଆରେ ଗାଡ଼େ ଶୁଆ। ତମେ ପରା ମାଇ ବୋଲସ ରାଧାକେ। ହଁ, ହଁ। କେତେ କର ମାଇ ଯେ ଆନି ଦିଅ ବୋଲୁଛ? ମୋର୍ ନିଜର ମାଇ ହେଟା। ତମର ନିଜର ମାଇ ବୋଲେ ତମର ମାକେ ଭଲ ପାଇତ ବୋଲେ? ଦେଖଲୁ? ଏ ଦେଖ, ମା ଆର୍ ମାଇ ସମାନଟା। ଗୁଟେଟା। ମୋର୍ ମା ବି ଆର୍ ତମର ମା ହେନ୍ତା ସମାନ। ହଁ, ଗୁଟେଟା। ମୋର୍ ମା 80 ବର୍ଷ ହେଲାନ, ଆର୍ କେତେ ପାଉଛେ ଜାନିଛୁ? କେତେ? 3500 ଟଙ୍କା ଭତ୍ତା ପାଇଲାନ। ଆରେ ବାଃ। ତମର ମାକେ ଆନଲେ ରାନ୍ଧି ବାଢ଼ି ପାରତା କାଁ ବୋଲଛେ? ହଁ। ତମକେ ଲାଜ ସରମ ନାଇଁ ଲାଗବା? ଆଁ? ତମକେ ଲାଜ ସରମ ନାଇଁ କେନ୍ତା? ଲାଗବା? ଆଁ? କେନ୍ତା? ତମର ମାଇକେ ତମେ ଭଲ ପାଉଛ, ଆର୍ ତମର ମାଇକେ ଆନି ଦିଅ ବୋଲୁଛ ଯେ। ଦୂତୀ ଗୋ। ହଁ ଗୋ ବାବୁ। ଆମର୍ ମିଡିଆ ଆଜ୍ଞା ଗୁଟେ ପ୍ରଶ୍ନ କରିଛନ୍, ତାଙ୍କର ଉତ୍ତର ଟିକେ ଦେମା। ଯେ ବଂଶୀ ଜନ୍ମ କହେବାର ଆଗରୁ ଯେନ୍ ବଂଶୀ ଜନ୍ମ ଟିକେ କହ, ଆର୍ ସେ ଧନୁ ମାନ, ଧନୁ ତିନଟା ଧନୁ ନାଁ କହେଲେ, ଆର୍ ଦୁଇଟା ଧନୁ କେନୁ ତିଆରି ହେଇଛେ ବୋଲି। ବାବୁରେ, ଆଗୋ ସାଧୁ ସନ୍ଥ ଜନେ ଶ୍ରବଣ କର, ଆର୍ ନୃସିଂହ ଗ୍ରନ୍ଥ ପ୍ରଥମ ସାଗର। ଆଗୋ ସାଧୁ ସନ୍ଥ ଜନେ, ଆଗୋ ସାଧୁ ସନ୍ଥ ଜନେ ଶ୍ରବଣ କର, ନୃସିଂହ ଗ୍ରନ୍ଥ ପ୍ରଥମ ସାଗର। ଆରେ ବିପ୍ର ପୀତାମ୍ବର ଦାସ ରଚନ, 160 ପୃଷ୍ଠାଟି ପ୍ରମାଣ ଯେ ଧନୁ ବଂଶୀ ଜନ୍ମ ରସ। ଆର୍ ଗୋ ପୂର୍ବେ ବ୍ରହ୍ମାଙ୍କର ଯଜ୍ଞ କୁଣ୍ଡ ମଧ୍ୟୁ। ଆହା, ପୂର୍ବେ ବ୍ରହ୍ମାଙ୍କର ଯଜ୍ଞ କୁଣ୍ଡ ମଧ୍ୟୁ। ସଜନୀ ଗୋ ଚାନ୍ଦ ମୁହିଁ, ଆର୍ ଜନ୍ମିଲା ଏକ ବାଉଁଶ। ସଜନୀ ଗୋ ଧନବାଲି ସୁନା ମୁହିଁରେ ଧନ ଜନ୍ମିଲା ଏକ ବାଉଁଶ। ବାବୁରେ, ସାଧୁ ସନ୍ଥ ଜନେ ଶ୍ରବଣ କର, ନୃସିଂହ ଗ୍ରନ୍ଥ ପ୍ରଥମ ସାଗର। ନୃସିଂହ ସାଗର ପ୍ରଥମ ସାଗରରେ ପ୍ରମାଣ ଅଛେ। କାଣା ଅଛେ? ନୃସିଂହ ଗ୍ରନ୍ଥ ପ୍ରଥମ ସାଗର ବିପ୍ର ପୀତାମ୍ବର ଦାସ ରଚନା, 160 ପୃଷ୍ଠାଟି ପ୍ରମାଣ ଯେ ଧନୁବଂଶୀ ଜନ୍ମ ରସ। ପୂର୍ବେ ବ୍ରହ୍ମାଙ୍କର ଯଜ୍ଞ କୁଣ୍ଡ ମଧ୍ୟୁ, ହଁ। ସଜନୀ ଗୋ ଜନ୍ମିଲା ଏକ ବାଉଁଶ। ଏକ ବାଉଁଶ। ବ୍ରହ୍ମାଙ୍କର ଗୁଟେ ଯଜ୍ଞ କରିଥିଲେ, ହଁ। ସେ ଯଜ୍ଞ କୁଣ୍ଡରେ ଗୁଟେ ବାଉଁଶ ଗଛ ଜନ୍ମ ନେଲା। ବାବୁରେ, ହଁ। ସେ ବାଉଁଶ ଗଛ କାଁ ହେଲା? କାଁ ହେଲା? ବାବୁରେ, ସେ ବାଉଁଶ ଗଛ ଆଣିକିରି, ହଁ। ବିଶ୍ୱକର୍ମାକେ ଆଣିକିରି କଟେଇକିରି, ହଁ। ବ୍ରହ୍ମା କାଁ କଲେ? କାଁ କଲେ? ବାବୁରେ, ଆଗୋ ସାଧୁ ସନ୍ଥ ଜନେ ଶ୍ରବଣ କର, ନୃସିଂହ ଗ୍ରନ୍ଥ ପ୍ରଥମ ସାଗର। ଆରେ ବିପ୍ର ପୀତାମ୍ବର ଦାସ ରଚନ, 160 ପୃଷ୍ଠାଟି ପ୍ରମାଣ ଯେ ଧନୁ ବଂଶୀ ଜନ୍ମ ରସ। ଆର୍ ପୂର୍ବେ ବ୍ରହ୍ମାଙ୍କର ଯଜ୍ଞ କୁଣ୍ଡ ମଧ୍ୟ ସଜନୀ ଗୋ ଜନ୍ମିଲା ଏକ ବାଉଁଶ। ସୁନା ମୁହିଁ ଚାନ୍ଦ ମୁହିଁରେ ଧନ ଜନ୍ମିଲା ଏକ ବାଉଁଶ। ଆଗୋ ଏକାଦଶ ପବ ପ୍ରଥମେ ଛେଦି, ସେ ବାଉଁଶରୁ 11 ପବ୍ ଛେଦିଲେ। ବାବୁରେ, ସେ ବାଉଁଶରୁ 11 ପବ୍ ଛେଦିଦେଲେ। ଆଗୋ ଏକାଦଶ ପବ ପ୍ରଥମେ ଛେଦି, 72 ଯୋଗେ ସେ ଧନୁକୁ ଗୁନ୍ଥି, ନବରତ୍ନେ ଗୁନ୍ଥା ସେ ଶରାସନ। ଆରେ ପିନାକୀ ବୋଲିଣ ଦେଲେ ତା ନାମ ଯେ 3 କୋଟି ବଳ ତାର। ଆର୍ ସେ ଧନୁକୁ ଧରିଣ ପ୍ରଭୁ ପଞ୍ଚାନନ। ସେ ପିନାକୀ ଧନୁ କେ ଧରିଥିଲା? ପଞ୍ଚାନନ ଧରିଥିଲେ। ଆଗୋ ସେ ଧନୁକୁ ଧରିଣ ପ୍ରଭୁ ପଞ୍ଚାନନ। ଆରେ ମାରିଲେ ତ୍ରିପୁରାସୁର ଗୋ ସଜନୀ, ତ୍ରିପୁରାରୀ ନାମ ତାଙ୍କର। ମାରିଲେ ତ୍ରିପୁରାସୁର ଗୋ ସଜନୀ ମୋର, ତ୍ରିପୁରାରୀ ନାମ ତାଙ୍କର। ବାବୁରେ, ତ ଏକାଦଶ ପବ, ହଁ। 11 ପବ ଛେଦିଲେ, ହଁ। ଆର୍ ଗୁଟେ ଧନୁ କଲେ। ବାସ୍, ବାସ୍। ପିନାକୀ ଧନୁ କଲେ। ହଁ। ତାପରେ କେତେ ଛେଦିଲେ? ଆଗୋ ପୁଣି ନବ ପବ ଛେଦିଲେ ଜାଣ। ଆଗୋ ନବ ପବେ ଧନୁ କଲେ ନିର୍ମାଣ। ହଁ। ବାବୁରେ, ହଁ। ଆଗୋ ନବ ପବେ ଧନୁ ଗୋ କଲେ ନିର୍ମାଣ। ହଁ। ବାବୁରେ, ସେ ଧନୁକୁ ଧଇଲେ ପରଶୁରାମ ଯେ, ହଁ। ଦୁଇ ଗୋଟି ଧନୁ ଜାଣ। ହଁ। ବାବୁରେ, ହଁ। ପିନାକୀ ଧନୁ, ହଁ। ସେ ଧନୁକେ ଧରିକିରି କାହାକେ ମାରିଥିଲେ? ସେ କିଏ? ଇଟା ମାରିଥିଲେ ପରଶୁରାମ। ବାବୁରେ, ହଁ। ଶିବ ତ ଗୁଟେ ଧନୁ ଧଇଲେ, ହଁ। ଆର୍ ତ୍ରିପୁରାସୁରକେ ମାରିଲେ। ହଁ। ଆର୍ ସେ ଧନୁକେ ଧରିକିରି ପରଶୁରାମ, ହଁ। ସେଟା ହେଲା ସାରଙ୍ଗ ଧନୁ। ହଁ? ହଁ। ଆରେ ସାରଙ୍ଗ ଧନୁଟି ଜାଣ ସୁଜ୍ଞ ଜନ ମୋର, ସାରଙ୍ଗ ଧନୁଟି ଜାଣ। ଆରେ! ଧରିଥିଲେ ପରଶୁରାମ ହେ ସୁଜନେ, ସାରଙ୍ଗ ଧନୁଟି ଜାଣ। ବାବୁରେ, ତାପରେ ପୁଣି ସାତ ପବ୍ କାଟଲେ, ହଁ। ସାତ ପବରେ ଗୁଟେ ଧନୁ ତିଆରି କଲେ। ସେଇ ଧନୁକେ କିଏ ଧଇଲେ? କିଏ ଧଇଲେ? ସେଇ ଧନୁକେ ଧରିଥିଲେ ବୀର ରାମଚନ୍ଦ୍ର ବୀର। ହଁ। ବାବୁରେ, ସାତ ପବରେ ଯେନ୍ ଧନୁ ହେଲା, ହଁ। ତାହାକେ ରାମଚନ୍ଦ୍ର ଧରିଥିଲେ। ହଁ। ତାହାକେ କେନ୍ ଧନୁ ବୋଲା ଯାଉଥିଲା? କେନ୍ ଧନୁ? ବାବୁରେ, ତାହାକେ ଗାଣ୍ଡିବ ଧନୁ ବୋଲା ଯାଉଥିଲା। ହଁ। ବାବୁ, ଇଏ ତାହାକେ ଗାଣ୍ଡିବ ତ ନୁହେଁ। ବାବୁରେ, କୋଦଣ୍ଡଧାରୀ ରାମଚନ୍ଦ୍ର ଭଗବାନ, ତାହାକେ କୋଦଣ୍ଡ ଧନୁ ବୋଲା ଯାଉଥିଲା। ବାବୁରେ, ଆରେ ଧରିଥିଲେ ଶ୍ରୀରାମ ହେ ସୁଜନେ। କୋଦଣ୍ଡ ଧନୁଟି ଜାଣ। ବାବୁରେ, ତାପରେ ତିନି ପବରେ ଛେଦା ହେଲା। ହଁ, ହଁ। ସେ ଧନୁକେ କିଏ ଧଇଲା? କିଏ ଧଇଲା? ବାବୁରେ, ଆଉ ଗୁଟେ ଧନୁ କେନ୍ଟା ଜାନିଛୁ? କେନ୍ଟା? ପାଞ୍ଚ ପବରେ ଯେନ୍ ଧନୁ ତିଆରି ହେଲା, ହଁ। ଯେନ୍ଟା କି ଗୁଟେ ଶିବ ଧନୁ ବୋଲାଗଲା। ହଁ। ହେଁ? ହଁ। ଆଉ ଗୁଟେ ଧନୁ କେନ୍ଟା ହେଲା? କେନ୍ଟା? ଯେନ୍ଟା କି ଗାଣ୍ଡିବ ଧନୁ ଧରିଥିଲେ ଆମର ବୀର ଅର୍ଜୁନ। ଅର୍ଜୁନ। ଏନ୍ତିକିରି ପାଞ୍ଚଟା ଧନୁ ତିଆରି ହେଲା। ହଁ। ଗୁଟେ ହେଲା 11 ପବରେ, ହଁ। ଗୁଟେ ହେଲା ନଅ ପବରେ, ହଁ। ଗୁଟେ ହେଲା ସାତ ପବରେ, ହଁ। ଗୁଟେ ହେଲା ପାଞ୍ଚ ପବରେ, ହଁ। ଆର୍ ଗୁଟେ ହେଲା ତିନି ପବରେ। ବାସ୍। ଏନ୍ତିକିରି ପାଞ୍ଚଟା ଧନୁ ତିଆରି ହେଲା, ପାଞ୍ଚେ ଧନ ଧଇଲେ। ହଏ, ହଏ। ତାପରେ ଆଉ ପବେ, ଆଉ ଗୁଟେ ପଗ ବାଉଁଶ ବଲିଗଲା। ହଁ, ହଁ। ବାବୁରେ, ଆଗୋ ଯହୁଁ ପାଞ୍ଚ ଧନୁ ହେବା ଅବତାର, ଆରେ ପବେ କ ରହିଲା ସେହି ବଂଶରୁ, ଭାବିଲେକ ବ୍ରହ୍ମା ହେବ ବଂଶାରୀ, ଆରେ ବିଂଶ ଯୁଗେ ବ୍ରହ୍ମା କଲେ ତିଆରି ଯେ, ଆରେ ମୋହନ କାଉରି ଧରି। ମୋହନ କାଉରି ବୋଇଲେ କାଣା ଜାଣିଛୁ? କାଣା? ଆମେ ଯେନ୍ ସେ ଗଛେ ଭମର ନାଇଁ ଫୁଟସୁ, ଭମର ବୋଲସୁ। ଆଗୋ ମୋହନ କାଉରି ଧରି। ଆଗୋ ସାତ ଗୋଟି ରନ୍ଧ୍ର ଯତନେ ଫୁଡ଼ିଲେ। ହେ ବାବୁରେ, ସାତ ଗୋଟି ରନ୍ଧ୍ର ଗୋ ଯତନେ ଫୁଡ଼ିଲେ। ବାବୁରେ, ତ ବ୍ରହ୍ମା ଭାବଲେ, ଏଟା ଗୋଟେ ବଂଶୀ ହେବା। କାଣା କରସି ବୋଇଲେ ବିଂଶ ଯୁଗରେ ବ୍ରହ୍ମା ସେ ଏକ ପବ ବାଉଁଶକେ ବଂଶୀ ତିଆରି। ବାବୁରେ, ଆରେ ଯହୁଁ ପାଞ୍ଚ ଧନୁ ହେବା ଅବତାର, ପବେ କ ରହିଲା ସେହି ବାଉଁଶରୁ। ଆରେ ଭାବିଲେକ ଏତ ହେବ ବଂଶାରୀ। ଆରେ ବିଂଶ ଯୁଗେ ବ୍ରହ୍ମା କଲେ ତିଆରି ଯେ ମୋହନ କାଉରି ଧରି। ଆରେ ସାତ ଗୋଟି ରନ୍ଧ୍ର ଗୋ ଯତନେ ଫୁଡ଼ିଲେ। ସପ୍ତ ସ୍ୱର ଦେଲେ ଭରି ଗୋ ସଜନୀ ମୋର, ସପ୍ତ ସ୍ୱର ଦେଲେ ଭରି। ସପ୍ତ ସ୍ୱର ଦେଲେ ଭରି ଚାନ୍ଦ ଗୋରି ମୋର, ସପ୍ତ ସ୍ୱର ଦେଲେ ଭରି। ଆଗୋ ସେ ସପ୍ତ ସ୍ୱର ମାନଙ୍କର ନାମ ଶୁଣ। ସା ରେ ଗା ମା ପା ଧା ନି ସା ବୋଲିଣ। ଆଗୋ ସପ୍ତ ରନ୍ଧ୍ରଙ୍କର ମୂଳରେ ଜାଣ। ସପ୍ତ ମୋହିନୀ ହେଲେ ଅବସ୍ଥାନ ଯେ ପ୍ରଥମରେ ସରସ୍ୱତୀ। ବାବୁରେ, ଯେନ୍ ସାତଟା ରନ୍ଧ୍ର ଅଛେ, କେଉଁ ରନ୍ଧ୍ରରେ କେନ୍ ଦେବୀକେ ସ୍ଥାପନ କଲେ? ଯେ ପ୍ରଥମରେ ସରସ୍ୱତୀ, ଆରେ ଦ୍ୱିତୀୟ ରନ୍ଧ୍ରରେ ରତି ଯେ ରହିଲେ, ତୃତୀୟ ରନ୍ଧ୍ରେ ପାର୍ବତୀ ଗୋ ସଜନୀ ମୋର, ତୃତୀୟ ରନ୍ଧ୍ରେ ପାର୍ବତୀ। ତୃତୀୟ ରନ୍ଧ୍ରେ ପାର୍ବତୀ ଗୋ ସଜନୀ ମୋର, ତୃତୀୟ ରନ୍ଧ୍ରେ ପାର୍ବତୀ। ଏ ବାବୁରେ, ଆରେ ଚତୁର୍ଥରେ ବିଷ୍ଣୁ ବାମା ଅଟନ୍ତି, ପଞ୍ଚମ ରନ୍ଧ୍ର ମୂଳେ ଜଗଦ୍ଧାତ୍ରୀ, ଷଷ୍ଠରେ ସାବିତ୍ରୀ, ସପ୍ତମେ ଜାଣ। ଆରେ କାମଦେବଙ୍କର ହେଲା ସ୍ଥାନ ଯେ ମୋହିନୀ ମାନେ ଆସି। ଆଗୋ ବଂଶୀ ସପ୍ତ ରନ୍ଧ୍ରେ ବସିବାରୁ ସଖୀ, ତାର ନାମ ମୋହନ ବଂଶୀ ସାଧୁ ଜନେ ମୋର, ତାର ନାମ ମୋହନ ବଂଶୀ। ତାର ନାମ ମୋହନ ବଂଶୀ ସୁଜନ ହୋ, ତାର ନାମ ମୋହନ ବଂଶୀ। ବାବୁରେ, ଆମର ସେ ମିଡିଆ ଆଜ୍ଞା ପ୍ରଶ୍ନ କରିଥିଲେ ବଂଶୀ ବାବଦରେ, ସେମାନେ ଗୁଟେ ମତେ ନୂତନ ବଂଶୀ, ନୂଆ ବଂଶୀ ଆନିକି ଉପହାର ଦେଇଛନ୍। ହଁ। ଆର୍ ସେ ବଂଶୀ ଜନ୍ମ ଟିକେ ପଚରିଥିଲେ, ତାଙ୍କର ବଂଶୀ ଜନ୍ମ କହିଦେଲା। ତେଣୁକରି ସେ ମିଡିଆକେ ସବସ୍କ୍ରାଇବ କରବେ, ଲାଇକ କରବେ, କମେଣ୍ଟ କରବେ, ଆର୍ କମେଣ୍ଟ ମାଧ୍ୟମରେ ଜନାବେ ଯେ ଭୁଲ ହେଲା କି ଭଲ ହେଲା। ବାସ୍, ବାସ୍, ବାସ୍। ଆର୍ ମିଡିଆ ଆଜ୍ଞାକୁ ବି ମୁଇଁ କହୁଛେଁ ଯେ ଭୁଲ ଭଲ ବାଛିକରି ଆପଣ ମାନେ ଛାଡ଼ବେ। ଆଜ୍ଞା, କେନ୍ଟା ଭୁଲ ଥିବା, କେନ୍ଟା ଭଲ ଥିବା, ହଏ, ହଏ। ଦର୍ଶକ ମାନକୁ ଯେନ୍ତା ଭଲ ଲାଗବା, ହେନ୍ତା ହିସାବେ କରିକିରି ଛାଡ଼ବେ। ତୁତି ଗୋ, ଯ ସେ ମୋର ମାଇକେ ଘାଏ ଆନି ଦେବ। ମାଇକେ ଆନି ଦେବେ? ହଁ, ହଁ, ହେ ମୋର ମାଇକେ ଘାଏ ଆନି ଦେବ ଯ। ଏତେ ମୋର୍ ମାଇ ରସିଆ ଯେ ଯୋ ମୋର୍ ମାଇକେ ଆନିଦେବ ବୋଲତେ। ହଗୋ, ଯାହାର ମନ ଯାହାକେ ରସେ ଆର୍ ମଲି ଫୁଲ ଫୁଲ ତାହାକେ ବାସେ। ବାସ୍, ବାସ୍, ବାସ୍। ମୋର୍ ମନ ତ ମୋର୍ ମାଇ ଠାନେ ଲାଗିଛେ। ହଁ। ମୁଇଁ ନାଇଁ ଆନିଦେଇ ଯା ତୁମର ମାଇ। ଯ ଧନ, ଯେନ୍ତା କରି ହେଲେ ଖାଇ ଆନିଦେବ ଯ। ଥରେ ବାକି ଯା, ଆର୍ କେଭେ ଥରେ ବାକି ଯ, ଆର୍ କେଭେ ନାଇଁ ଯିବ। ଏ 10 ଦିନ 11 ଦିନ ହେଲା ଡେଲି ଯାଉଛେ। କାଁ ବଏଲ? ତମର ମାଇ ତ। ଆଜିକେ 10-11 ଦିନ ହେଲା ଆନି ଦଉଛ ଯେ କାଁ ହେଲା? ଆଜର ଦିନଟେ ଆନି ଦିଅ। ହଁ। ଆର୍ କେଭେ ନାଇଁ ଯିବ। ଆର୍ କେଭେ ନାଇଁ। ସତ୍ୟ ଯିମି? ହଁ, ହଁ। ଯିବାଟା ଯିମି। ହଁ, ହଁ, ହଁ। ତମେ ଫେର୍ କେନେ ଥିବେ ଗୋ ବାବୁ? ମୁଇଁ କଦମ ଗଛ ତଲେ ଅଛେଁ ଧନ, ଆର୍ କେନେ ଥିମି? ଚଘା ଚୁଘି ନାଇଁ କରବ ଉପରକେ। ହଁ, ହଁ, ହଁ। ମୁଇଁ ନାଇଁ ଚଢ଼େ ନା, ତୁମେ ଯ। ଯ ଧନ, ମୋର୍ ମାଇକେ ଆନିଦେବ ଯ। ମାମୁଁ ଗୋ, ଯିମା। ଦୂତୀ ଗୋ, ଦୂତୀ, ର, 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 ର। ଗୁଟେ ବୋବାଟେ ପ୍ରଶ୍ନ କରିଥିଲେ ଯେ ଜଗନ୍ନାଥ ମରିଗଲେ ତାଙ୍କର ସ୍ତ୍ରୀ ରାଣୀ ହେଲା କି ନାଇଁ? ରାଣୀ ହେବା କି ନାଇଁ? ବାବୁରେ, ଜଗନ୍ନାଥ ମରିଗଲେ ତାଙ୍କର ସ୍ତ୍ରୀ ରାଣୀ ହେବା କି ନାଇଁ? ଜଗନ୍ନାଥ, ଯାହାର ବି ହଉ ସ୍ୱାମୀ ମରିଗଲେ ସ୍ତ୍ରୀ ରାଣୀ ହେସି। ହେଲେ ଜଗନ୍ନାଥ ତ ଆଜ୍ଞା ନୁହେଁ ମରବା, ତାର ସ୍ତ୍ରୀ ରାଣୀ ହେବା କି ନା ଯେ ଏଭରୁ କେନ୍ତି ଜାନମା? ସେହି ଜଗନ୍ନାଥ ରୂପରେ ଭଗବାନ ଜଗନ୍ନାଥ ହେଇକରି ଥିବେ, ଆର୍ ପୁଣି ଆଉ ଗୁଟେ ଅବତାର ନେବେ, କଳ୍କୀ ଅବତାର। ହଁ। ଜଗନ୍ନାଥ ନାଇଁ ମରନ୍, ମରବେ କି ନାଇଁ ଯେ ସେଟା ପଛର କଥା, କିନ୍ତୁ ଜଗନ୍ନାଥ ରୂପ ଥାଇକିରି କଳ୍କୀ ଅବତାର ନେବେ। ତେଣୁକରି ଜଗନ୍ନାଥ ମଲେ ନୁହେଁ ତ ମରବାର ଆଜ୍ଞା, ଜଗନ୍ନାଥ ଅବତାର ଅଛନ୍ ତାଲି ହେନ୍ତା ବସିଛନ୍ ଜଗନ୍ନାଥ। ଜଗନ୍ନାଥ ରୂପ ଥାଇକିରି ପୁଣି ଆଉ ଗୁଟେ ରୂପ ନେବେ, କଳ୍କୀ ଅବତାର ନେବେ। ଭଲିଆ ଗୁଟେ ଗୀତେ ଗାଇକିରି ଆଜ୍ଞାଙ୍କୁ ଟିକେ ଶୁଣେଇ ଦଉଛେ। କାହିଁ ଲାଗି କୃଷ୍ଣ ରୋଲରେ ଯେହେତୁ ଅଛେ, କୃଷ୍ଣ ଭଗବାନ ସମ୍ବଲପୁରୀ ନାଇଁ ଗାଇବାର କଥା, ହେଟା ବାଣୀ ଦୂତୀ ମାନେ ଗାଇବାର କଥା। ଆଜ୍ଞା। ହଁ, ହଁ। ଆରବ ସାହୁ 20 ଟଙ୍କା ଭାରତୀୟ ମୁଦ୍ରା ପ୍ରଦାନ କରିଛନ୍। ସେଇ 20 ଟଙ୍କା ବଦଳରେ ତାଙ୍କୁ 20 କୋଟି ଟଙ୍କା ପ୍ରଦାନ କରନ୍ତୁ। ସମିତ ବାରିକ, ସେ ମଧ୍ୟ 20 ଟଙ୍କା ପୁରସ୍କୃତ କରିଛନ୍। ତାଙ୍କର ଚଳାପଥରେ ପୁଷ୍ପବୃଷ୍ଟି କରି ଧନ ଜନକ ଲକ୍ଷ୍ମୀ ପରିପୂର୍ଣ୍ଣ କରନ୍ତୁ ଯେ ମା ମାହେଶ୍ୱରୀଙ୍କ ନାମରେ ଆନନ୍ଦ ମିଶା। ହରି ବୋଲ। ଦୂତୀ ଗୋ। ଓଗୋ ବାବୁ। ଆରେ ତୁମକେ କାଁ ବୋଇଲେ ରାଧା ମାଇ, ଆରେ ତୁମକେ କାଁ ବୋଇଲେ ସପୁର ମୁହିଁ ଗୋ ଦୂତୀ। ଆସୁଛନ୍ କି ନାଇଁ ଗୋ ଧନ, ଆସୁଛନ୍ କି ନାଇଁ ଗୋ ରାନୀ, ଆସୁଛନ୍ କି ନାଇଁ ଗୋ ଦୂତୀ, ଆସୁଛନ୍ କି ନାଇଁ? ଦେ ଲଗାଇ ଦେ, ଦେ ଲଗାଇ ଦେ। ଦୂତୀ ଗୋ, ଆରେ ତୁମକେ କାଁ ବୋଇଲେ ରାଧା ମାଇ, ତୁମକେ କାଁ ବୋଇଲେ ରାଧା ମାଇ, ଆ ତୁମକେ କାଁ ବୋଇଲେ ସପୁର ମୁହିଁ, ତୁମକେ କାଁ ବୋଇଲେ ରାଧା ମାଇ ଗୋ ଦୂତୀ, ତୁମକେ କାଁ ବୋଇଲେ ରାଧା ମାଇ ଗୋ ଧନ। ଆସୁଛନ୍ କି ନାଇଁ ଗୋ ଦୂତୀ, ଆସୁଛନ୍ କି ନାଇଁ? ବାବୁରେ, ସତ୍ୟମ ମନସୁର 20 ଟଙ୍କା ପୁରସ୍କୃତ କରିଛନ୍। ହଁ, ହଁ। ତାଙ୍କର ଚଳାପଥରେ ପୁଷ୍ପବୃଷ୍ଟି କରି ଧନ ଜନକ ଲକ୍ଷ୍ମୀ ପରିପୂର୍ଣ୍ଣ କରନ୍ତୁ। ହଁ। ଆର୍ ମା ଲକ୍ଷ୍ମୀ ଦେବୀ ତାଙ୍କର ଘରେ ବିରାଜମାନ କରନ୍ତୁ ଯେ ମା ଲକ୍ଷ୍ମୀଙ୍କ ନାମରେ ଆନନ୍ଦ ସାଗର। ହରି ବୋଲ। ଦୂତୀ ଗୋ। ବାବୁ, ବାବୁ। ଆରେ ତୁମକେ କାଁ ବୋଇଲେ ରାଧା ମାଇ, ଆରେ ତୁମକେ କାଁ ବୋଇଲେ ସପୁର ମୁହିଁ ଗୋ ଦୂତୀ। ଆସୁଛନ୍ କି ନାଇଁ ଗୋ ଧନ, ଆସୁଛନ୍ କି ନାଇଁ ଗୋ ରାନୀ, ଆସୁଛନ୍ କି ନାଇଁ? ଆଦା, ଆଦା, ଆଦା। ତମକୁ ନାଇଁ ବୋଇଲେ ତୁମର ମାଇ। ହଁ, ହଁ। ତମକୁ ନାଇଁ ବୋଇଲେ ତୁମର ମାଇ ଗୋ ସୁନା। କଲା କହ୍ନେଇ ଗୋ ରାଜା, କଲା କହ୍ନେଇ। ଆରେ ତୁମକେ କାଁ ବୋଇଲେ ରାଧା ମାଇ, ତୁମକେ କାଁ ବୋଇଲେ ସପୁର ମୁହିଁ ଗୋ ଧନ। ଆସୁଛନ୍ କି ନାଇଁ ଗୋ ଦୂତୀ, ଆସୁଛନ୍ କି ନାଇଁ? ଦୂତୀ ଗୋ, ଆଗୋ ରାଧା ଲାଗି କୁଞ୍ଜ ବନରେ। ଏ ଛିନା ଛିନା ଲାଗୁଛେ ଧନ ଗୋ, ବନା ବନା ଲାଗୁଛେ ଧନ। ରାଧା ଲାଗି କୁଞ୍ଜ ବନ, ଛିନା ଛିନା ଲାଗୁଛେ ଧନ ରେ, ବନା ବନା ଲାଗୁଛେ ଧନ। ହେ ରାଧା ଲାଗି କୁଞ୍ଜ ବନ, ଛିନା ଛିନା ଲାଗୁଛେ ଧନ ରେ, ବନା ବନା ଲାଗୁଛେ ଧନ। ହେତାଲେ ଝରୁଛେ ଆଖିର ପାନି, ହେତାଲେ ଝରୁଛେ ଆଖିର ପାନି ଗୋ ରାନୀ। ଆସୁଛନ୍ କି ନାଇଁ ଗୋ ଦୂତୀ, ଆସୁଛନ୍ କି ନାଇଁ? ଆଗୋ ରାଧାକେ ନାଇଁ ପାଇଲେ ଧନ ରେ, ହାରି ଦେମି ଜୀବନ ରେ, ନାଇଁ ରଖେ ମୁଇଁ ଜୀବନ। ହେନ୍ତା କାଏଁ? ଆଗୋ ରାଧାକେ ନାଇଁ ପାଇଲେ ଧନ, ହାରି ଦେମି ଜୀବନ, ନାଇଁ ରଖେ ମୁଇଁ ଜୀବନ। ହେ ରାଧାକେ ନାଇଁ ପାଇଲେ ଧନ, ହାରି ଦେମି ଜୀବନ ରେ, ନାଇଁ ରଖେ ମୁଇଁ ଜୀବନ। ଜାଲୋ ପିଲା ହେ ଶିକା ହୁରଗୁନି, ହେ ଜାଲୋ ପିଲା ହେ ଶିକା ହୁରଗୁନି ମୋ ରାନୀ। ଆସୁଛନ୍ କି ନାଇଁ ମୋ ଧନ, ଆସୁଛନ୍ କି ନାଇଁ? ଦୂତୀ ଗୋ, ମୋର୍ ମାଇ କାଁ କାଁ ବୋଇଲେ, ସତ୍ କଥା କହ। ତମର ମାଇ? ପୁରା ସତ୍ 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 କହ, ମୋର୍ ମାଇ କାଁ କାଁ ବୋଇଲେ? ପୁରା ସତ୍ କହେମି। ହଁ, ସତ୍ କଥା କହ। ହଁ, ତମକେ ମୁଇଁ ଠକସି ଭଲିଆ ଲାଗ୍ସି। ହଁ, ହଁ, ହଁ। ହଁ? ହଁ ଯେ, ସତ୍ କଥା କହ ଗୋ, ମୋର୍ ମାଇ କାଁ ବୋଇଲେ? ତମର ମାଇ ତମକେ ବାହାରୁଛତ୍ କଲିଆ ଢୁସୁଟା ବୋଲୁଛନ୍। ମୋର୍ ମାଇ ମତେ କଲିଆ ଢୁସାଟା ବୋଇଲେ। ହଁ। ଆର୍ କାଁ ବୋଇଲେ? ବିଲକୁଲ ନାଇଁ ବୋଲୁଛନ୍। ଆର୍ କାଁ ବୋଇଲେ? କେତେ କର ବୁଝାନି ନାଇଁ କି ଗୋ ବାବୁ, ଟେକି ବି ଆନୁଥିଲି। ହଁ। ଟେକି ଆନୁଥିଲି। ଟେକି ଆନୁଥିଲ? ହଁ, କାଁ କାଁ ବୋଇଲେ? ହେଲେ ବି ନାଇଁ ବୋଇଲେ। ନାଇଁ ବୋଇଲେ। ଆର୍ କହେଲେ ଯେ, ହଁ। ତମର ଦିହେଁ କାଣା ବୋଇଲେ ଗୋ ହେଟା? ରକତ୍। ରକତ୍ କି ବ୍ଲଡ୍ ଯେ ବୁଆ, ହଁ। ହେଟା ଥିବା ବେଲେ ତାକର୍ ଘରକେ ନିଜେ ଯିବ। ଓହୋ, ସେ ପିଲାର ଦିହେଁ ରକତ୍ ଥିବା ବେଲେ ଆମର୍ ଘରକେ ଆଇବା ବୋଲେ। ହେଟା ମତେ କହେଲେ? ହଁ ବାବା, ତତେ। ହବ, ସତ୍ କଥା କହୁଛୁ। ସତେ କହେଲେ। ସତେ ମତେ କହିଛନ୍? ପୁରା ସତେ। ଆର୍ ତ ଯିମା। ଓ ବାବୁ, ଆସ, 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 ଆସ। ଦେଖ ତ ଯେ, ଆସ, ଆସ। ଇଆଡ଼େ ଆସ, ନାଇଁ ବୁଝି। ନାଇଁ, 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 ଆମେ ଯାଉଛୁ ଆଜି। କେନ୍ତା ପଲେଇ ଯା ତ? ହେ ରକତ୍ କଥା ମତେ ନାଇଁ କହେବେ। ରକତ୍ କଥା କହେଲେ ମୋର୍ ଦିହି ଚିଲମିଲେଇ ଯାଏସି। ହେ କଥା କହେଲେ ମୋର୍ ଶୁଖି ଯାଉଛେ, ହେ କଥା। ହେ ରକତ୍ ନାଁ ଧରଲେ ନା ମୋର୍ ଦିହି ଚିଲମିଲାସି। କାଁ କରି ଜାନିଛ? କହିଦେବ ହେ ସୋନପୁରକେ ଯିବେ ବ୍ଲଡ ବ୍ୟାଙ୍କକେ ଚେକ୍ କରି। ହଁ। 3 ମାସେ ଗୁଟେ, 3 ମାସେ ଗୁଟେ, 3 ମାସେ ଗୁଟେ, ଆଜିକେ 5 ବରଷ, 6 ବରଷ ହେଲାନ ଚାଲିଛେ। ମତେ ଫେର୍ ରକତ୍ କଥା କହେସନ୍, ମତେ ପରେ ବାଉନୁଛନ୍ ମୁଠିଟା। ହଁ, ହଲ୍ କାମ୍ ନାଇଁ କରି ପାରେ, ହଲ୍ ଧରି ନାଇଁ ପାରବାର୍ ବୋଲୁଛନ୍। ହଗୋ, ମୋର୍ ହଲ୍ ଧରା ହେମାନେ ଜାନିଛନ୍। ହଁ। ଆମର୍ ଘରେ ତ ବଡ଼ ପୁଡ଼ ହଲ୍ ଦେଖିଛ। ଦେଖିଛ କି ନାଇଁ? ହେ ପୁଡ଼ ହଲ୍ ଯଦି ପହତିଆକେ ଧରମି, ହଏ। ଆମର୍ ବଟୁଲି ନାଇଁ ଦେଖିଛୁ? ହଁ, ହଁ, ହଁ। ସକାଲ ପୁଆକେ ଚାରକା। ଆର୍ ଯଦି ହଲ୍ ମାର ମତେ ଫେର୍ ବାଉନିସନ୍ ଯେ ହଲ୍ ଧରି ନାଇଁ ପାରେ। ଏ ବୁଆ। ହଁ। ହଁ। ବାବା ଦଉଛେ ନେ, ତତେ ମନ ପାଇଛେ। ହଁ, ଦୂତୀ। ଏକ ନମ୍ବର। ହଁ। ଦୂତୀ ଗୋ। ହଁ ଗୋ ବାବୁ। ମତେ ଫେରେ ପାଉନି ସନ୍ ଯେ କାମ ନାଇଁ କରି ପାରେ ବୋଲି। କହିଦେବ, ହେ ତାଙ୍କର ଡୁଲିକେ ହେ ଆମର ପୁଢ଼ଲ ଧରିକେ ଯିମି, ପଇସା ପତର କିଛି ନାଇଁ ଦେବେ। ହଏ, ଖାଲି ଖା। ହେନ୍ତା ମାହଲିଆ ଯିମି, ଖାଲି ଖାଇବାକେ ଟିକେ ଦେବେ। ହଁ, ତିନଟା ଜୁତି ଦେମୁ। ଜୁତି ଦେମି ଖାଏ କହେବ, ମୁଇଁ ଫେର ହଲ୍ ଧରି ନାଇଁ ପାରସି। ଦେଖବୁ, ତାର କାଦ। ନାଇଁ। ଦୂତୀ ଗୋ, ମୋର୍ ମାଇ ଆର୍ କାଁ କାଁ ବୋଇଲେ ଧନ? ଆର୍ କାଁ ବୋଲବେ, ତମେ ସତେ ଭଲ ପାଉଥିବ। ହଁ, ହଁ, ହଁ। ଆର୍ ତାହାକୁ ସତେ ଚାହୁଁଥିବ। ହଁ, ହଁ। ବୋଇଲେ ତମେ ନିଜେ ଯିବ। ହଁ, ହଁ, ହଁ। ମତେ ନିଜେ ଆସବେ ବୋଇଲେ। ଆର୍ ସେ ଚିଠି ଯେନ୍ ଦେଇଥିଲି ନି କାଁ? ହଁ। ବା ଯେତେ ରାଗ ହେଲେ ଯେ କହ ନାଇଁ ନ। ହେନ୍ତା କାଁ? ହଁ। ଆର୍ କାଣା କାଣା କହିଛନ୍ ପରେ? ତମର କଥା କହଲା ଯେନ୍ ଦିଆ ଦେଇଛ ଯେ ମୁଇଁ ଧରି ନାଇଁ ପାରି। ହେନ୍ତା କାଁ? ଆର୍ କାଣା କାଣା ପରେ, କେହି ନାଇଁ ଥିବେ ଆର୍ ଆଇବ ବୋଇଲେ? ଆର୍ କାଣା କହିଛନ୍, ମନେ ରଖିଛୁ କାଁ? କାଣା କହିଛନ୍ ଆର୍ କହିଦେ। ହଁ, ହଁ। ସପ୍ତ ସାଗର କେହି ନାଇଁ ଥିବେ। ହଁ, ହଁ। ମହିଧର ନାଇଁ ଥିବେ। ଇ ସୂର୍ଯ୍ୟ ଚନ୍ଦ୍ର ଇ ମହିଧର କେହି ନାଇଁ ଥିବେ। ହେ, ରାତି ନାଇଁ ହେଇଥିବା। ଦିନ ନାଇଁ ଥିବା। ହଏ, ମରଣ ନାଇଁ ଥିବା କି ଜନ୍ମ ନାଇଁ ଥିବା, ଏନ୍ତା ସ୍ଥଳେ ଆଇବେ ବୋଲିଛନ୍। ଓହୋ, ଚନ୍ଦ୍ର ସୂର୍ଯ୍ୟ କେହି ନାଇଁ ଥିବେ, ହଁ। ମହିଧର ବି ନାଇଁ ଥିବା, ହଁ। ଆର୍ ଇ ସମୟରେ ସେ ବାବୁ ଆସବେ ବୋଲି କହିଛନ୍। ହଏ, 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 ହଏ। ହଁ ଗୋ ଦୂତୀ। ହଏ ଗୋ ବାବୁ। ବୋଇଲେ ଠିକ୍ ଅଛେ ଧନ, ତୁମେ ଯ, ଆର୍ ମୁଇଁ ମୋର୍ ଉପାୟ କରୁଛେଁ। ହଁ। ମୁଇଁ ହେନ୍ତା ସମୟରେ ଯିମି ତାକୁ। ହଁ, ହକି ବେଲକେ ଦୂତୀ। ଠିକ୍ ଅଛେ ଧନ, ଯ। ଯା ମା, ଯା। ଆଗୋ ଦୂତିକା ମୁଖରୁ ନାସ୍ତି ବାକ୍ୟ ଶୁଣି ଗୋ। ର, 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 ର। ହେତେ କଷ୍ଟେ ଯେ ଏନ୍ତା ମୋର୍ ଗିଜମୁଡ୍ ପୁରା ସମାନ କରିଦେଇଛ। ହଁ। ଦେଇ ଦେଇ କରି। ଆର୍ ହେନ୍ତି ପଲାମି ତ ବୋଲ। ବା ମୋର୍ ମାଇକେ ଆନିଦେଲ ଭା। ନାଇଁ, ନାଇଁ, ହେଟା ହେଇ ନି ପାରେ, ତମେ ଦେମି ବୋଲରେ ନାଇଁ କି ନି? ଦେଖ ତ ଏଇ ଜବରଦସ୍ତ। ଏ, ବୁଆ। ହେ ତାକର ଖେତକେ ପଲା ରୁହି ଗଲେ ପଲା ନାଇଁ ରୁଷ, ଆରିରେ ବୟସ ଆର୍ ଆୟସ ଯେ ତମକୁ ଭୁତି ଦେସ। ହେତେ ମାର ଖାଇନି ଯେ କାହାରଟା ଏଟା। ତୁମେ ଆନି ଆସି ଯାଇ ନାଇଁ ଜାନଲେ ତ ଚୁର୍ ଯିବ, ଆସି ଯାଇ ଜାନଲେ ଚୁର୍ ଯିବ କା ଭଲ୍। ଆର୍ ଆସି ଯାଇ ନାଇଁ ଜାନଲେ ଚୁର୍ ଯିବ କା ଖରାପ। ତୁମେ ତ ଆସି ନାଇଁ ଜାନବ, ମୁଇଁ କାଁ କରମି? ହଁ। ହଁ? ଠିକ୍ ଅଛେ ଧନ, ଯ, ମୁଇଁ ତମକୁ ଫୋନ ପେ କରିଦେମି। ଫୋନ ପେ କରିଦେବ? ହଁ, ହଁ। ତୋତେ ପେ କରିଦେମି ଯା। ଚିନ୍ତା ନାଇଁ କର। ଚିନ୍ତା ନାଇଁ କର। ହଁ। ନାଇଁ, ନାଇଁ, ମୁଇଁ ଫୋନ ପେ ନାଇଁ ଚଲାବା, ମତେ ଦିଅ। ହେନ୍ତା ହେଲେ ମୁଇଁ ଆମର କ୍ୟାସିଓ ବାଲାର ହାତେ ପଠେଇଦେମି। ସିଧା ତାକର ହାତେ ପଠେଇଦେମି, ତୁମେ ଯାଅ। ବାବୁରେ, ଆଗୋ ଦୂତିକା ମୁଖରୁ ନାସ୍ତି ବାକ୍ୟ ଶୁଣି ଗୋ, ଏ ଭାବିଲେ ଏକ ଚକ୍ରଧର। ମନରେ ତାଙ୍କର ସ୍ଥିର ହୋଇଣରେ ପଡ଼ିଲେ ଭୂଇଁ ଉପର। ଆରେ! ବିନ୍ଧେ କାମ ବାଣ ଆର୍ ପ୍ରଭୁ ଭଗବାନ। ବିନ୍ଧେ କାମ ବାଣ ଆର୍ ପ୍ରଭୁ ଭଗବାନ, ପ୍ରଭୁ ଭଗବାନ। ପୁଣି ଭାବିଲେ ମନର ଚକ୍ରଧର, ନିଶ୍ଚେ ଯିବି ରାଧାରପୁର। ପୁଣି ଭାବିଲେ ମନର ଚକ୍ରଧର, ନିଶ୍ଚେ ଯିବି ରାଧାରପୁର। ଆଗୋ ଏତେ ଭାବି ହରିଆର ଧୀର ଧୀର କରି ଗୋ ରାଧିକା ମନ୍ଦିରେ ଗଲେ। ଏତେ ଭାବି ହରିଆର ଧୀର ଧୀର କରି ଗୋ ରାଧିକା ମନ୍ଦିରେ ଗଲେ। ଦ୍ୱାରେ ପରବେଶ ଆର୍ ହୋଇ ହୃଷିକେଶ ମାଇ ମାଇ ଡାକ ଦେଲେ। ଅଖିଳ କହଇ ଆର୍